ତ hey guys, welcome back to my new vlog. ଜୁହାର, ଜୟ ମା ସମଲେଇ। ଆର୍ ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ। ଆରୁ ମୁଇଁ ବି ତମର୍ ଦୟା କୃପାନୁ ଭଲ୍ ଅଛେଁ। ଆରୁ ଗାଇସ୍, ମୁଇଁ ଯେନ୍ଟା ତମକେ ଭ୍ଲଗ୍ ଭିଡିଓ ଗୁଟେ ଦେଖେଇଥିନି, ଯେନ୍ଟା କି ଆମେ ଜଗାନୁ, ଯେନ୍ଟା ପନିପରିବା ଆରୁ ପାନି ଦେଇଥିନୁ, ତ ସେ ପନିପରିବା ହେଇଯାଇଛେ। ଏ ଦେଖ, ଇଟା ଯେନ୍ଟା ପଛଆଡ଼େ ଦେଖୁଛ ଯେ ଇଟା ସବୁ ହେଇଗଲା ନା, ଯେନ୍ଟା କି ବରବଟି, କରଲା, ଭେଣି ବେଲେ ହୋ, ଭେଣ୍ଡି। अच्छा, हमको सिखा रिया है? Ladies finger. ତ ଇଟା ହେଇଛେ, ଆରୁ ଆର୍ କେନ୍ଟା ଯେ ସୋର୍ ନି ଆବାର୍, ଆର୍ କେକେଟା ଯେ ଗଛ୍ ବେଲେ ମୁଇଁ ଟିକେ ଚିହ୍ନି ନି ପାରେ କିନି। ଯେତେବେଲେ ଫଲଲେ ହେତି ବେଲେ ଜାନମି। ଦେଖ, ପୁରା ସବୁ ପୁରା ଭଲସେ ହେଇଛେ। ଦେଖ। ତମକେ ଦେଖଉଛେଁ ରହ, ଗୁଟେ ଗୁଟେ କରି ଗଛ୍ କେ। ତ ଗାଇସ୍, ଇଟା ହଉଛେ ଭେଣ୍ଡି, ଇଂଲିଶ ନେ ଲେଡିଜ ଫିଙ୍ଗର। ଇଟା ଭେଣି ଗଛ୍ ମାନେ, ଏ ଦେଖ। ଆର୍ ଇଟା ହଉଛେ ମାଖନ୍। ମାଖନ୍ ତୁନ୍ ଖେସ ବୋଲି କହବ, କମେଣ୍ଟ କରବ। ଆର୍ ଗାଇସ୍, ଇଟା ହଉଛେ ମକା। ମାରମୁ ଛକା। ଗଛ୍ ବଡ଼ ହେଲେ ମକା ହେବା। କେ ଖେମୁ ନା ଧୁମଧୁମା କରି। ଆରୁ ଇଟା ହଉଛେ ଛୋଟ୍ ଛୋଟ୍ ଟା ମାନେ, ଇଟା ଦିଖୁଛେ ଯେ ସବୁ ଚୁଚୁଟିଆ। ଚୁଚୁଟିଆ ଶାଗ୍ ଖେସ କି କେନ୍ତା ଯେ? ଗାଇସ୍, ଇଟା ହଉଛେ ଦେଖ ପୁରା ଆମର୍ ଏରିଆ ପନିପରିବାର କମାଲାଟା। ଆର୍ ଇଆଡ଼େ ଦେଖ, ଏଦେ ବେଲ୍ ବୁଡ଼ିଛେ, ବୁଡୁଛେ। ବେଲ୍ ବୁଡ଼ି ବୁଡ଼ି ଆଇଲାନ, ସୁରୁନ ନୀଲ ବନ। ଦେଖ, ବେଲ୍ ବୁଡୁଛେ। ବେଲ୍ ବୁଡ଼ି ଯିବା, ଅନ୍ଧାର୍ ହେଇଯିବା। ଆର୍ ଏଥିରେ ସେ ମୁଗ୍ ମୁଗା ବୁନିଥିନି ଯେ ଏଥିରେ ମୁଗ୍ ମୁଗା ସବୁ ଘିଚି ଦେନୁ ନା। ନାକଚନା ଗୁଟେ କି ଦୁଇଟା ଅଛେ ଇଟା। ଆରୁ ଗାଇସ୍, ଆଜିର ମୌସମ ବି ଟିକେ ଟିକେ ହାୱା ଆସୁଛେ, ପୁରା ମସ୍ତ ଲାଗୁଛେ। ଆର୍ ଗାଇସ୍, ଯେନ୍ ମାନେ ବି ଏନ୍ତି ତମର୍ ଖେତେ ନେ ପନିପରିବା କରସ ବେଲେ କମେଣ୍ଟ କରବ। ତମେମାନେ କେଁ କେଁଟା କମେଇଛ ଯେ, ଆମେ ତ ଯେତେ କରବାର୍ ଅଛେ ହେତ୍କି କରିଛୁଁ। ଆରୁ ବେଶୀ ନି କରବାର୍। ଆରୁ ଚାଷୀ ଘରର୍ ପିଲା ତ ଚାଷ୍ କାମ୍ କରବାଟା ଗୁଟେ ପରମ୍ପରା ହେ, ନି କଲେ ହେବା କେଁ? ଟିକେ ଟିକେ ବି ତ କରବାକେ ପଡ଼୍ସି। ଆଉ ହେଥିର୍ ଲାଗି ମୁଇଁ ବି ଚାଷ୍ କାମ୍ ଟିକେ ଟିକେ କରିଦେସୁଁ। ଟିକେ ଟିକେ ନାଇଁ, ବେଶୀ କରସୁଁ ଚାଷ୍ କାମ୍, ଧୁମଧୁମା କରସୁଁ। ଦେଖ ଏଦେ। ଆରୁ ଭାଇ, ଆମକେ ଯେନ୍ କାମ୍ କରସୁଁ, ସେ କାମ୍ ନେ ଆମକେ ଆମର୍ ଯେନ୍ଟା କି ମେହନତ୍ ନେ କାମ୍ କରସୁଁ, ସେ କାମ୍ କେ କେଭେ ଖରାପ୍ ନି ବଲବ କି ସାନ୍ ହେ କି ବଡ଼୍ ହେ ବୋଲିକରି ନି ଭାବବ। କାଏଁଯେ କି ସେଥିନେ ଏକା ଆମର୍ ପେଟ୍ ଚଲୁଛେ, ଆମେ ଖେଇକରି ଜୀବନ୍ ବଞ୍ଚୁଛେ। ତ ସେଥିର୍ ଲାଗି ଯେନ୍ କାମ୍ ବି ଛୋଟ୍ କି ବଡ଼୍ ନିସେ, କାମ୍ କାମ୍ ଏକା ଥିସି, ଖାଲି ମେହନତ୍ କରବାର୍ ଅଛେ। ଆରୁ ଗାଇସ୍, ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରବା ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିନିଅ, ଆର୍ ଯେନ୍ ମାନେ କରିଛ ସେମାନକେ ଦିଲ୍ ସେ। ଆର୍ ଗାଇସ୍, ସେ ଆମେ ଯେନ୍ ଗିଆ ବୁଇଲ୍ ଖି ଖୁଆ ଦେବା ବୋଲିକରି ଯୋଗାଯୋଗି କରବା ଲାଗି ଆରୁ ଖରା ଖୁରି ନି ପାଏବା ବୋଲିକରି ଆମେ ଛୋଟ୍ଟା କୁଡ଼ିଆ ଗୁଟେ ବନେଇଛୁଁ। ଏ ଦେଖ, ପ୍ୟାରା ସା କୁଡ଼ିଆ ଗୁଟେ। ଆରୁ ହେ ଭିତରେ ରହେସୁଁ, ପାଏନ୍ ପୁନା ମାରଲେ ବି ଟିକେ ସୁବିଧା ହେସି ଲୁକବାର୍ ଲାଗି, ଆର୍ ଖରା ଖୁରି ଲାଗି ବି। ଦେଖ ଏଦେ ପୁରା ମସ୍ତ କରି ବନେଇଛୁଁ, ଦେଖ। ଆରୁ ଗାଇସ୍, ମିଲମା ଆର୍ ନେକ୍ସଟ ଭ୍ଲଗ୍ ନେ। ଆଜିର୍ ଭିଡ଼ିଓ ଖାଲି ଏତ୍କି ଥିଲା।